ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଏଟା ଆମର୍ ଜୋସ୍ନାର୍ ତାକର୍ ଶାଶ୍ ଘର୍ ଯିବାର୍ ସମୟ ଆସିଗଲାନ ବେଲେ ଏଟା ନାନା ଭାଜୁଛନ୍ ଲିଆ, ଆଉ ଏଟା ଲିଆ ଭାଜବେ। ଆଉ ତାର୍ ପରେ ଛଡ଼ା ଛୁଡ଼ି କରିକରି ପାଗି କରି ରଖଲା ହେଇଛେ। ତ ଚାଲୁନ୍ ଫେର୍ ଦେଖମା ଆଗକେ ଭିଡିଓ। ଆଉ ଏଟା କିନି 10 ତାରିଖର ଭିଡିଓ ଏ। ଆଉ ଇଆଡ଼େ ଏଟା ଲିଆ ଭାଜୁଛନ୍ ନାନା। ଆଉ ଆଜିର ଏଟା ଛୋଟିଆ ଭିଡିଓଟେ, ଛୋଟୁ ଭିଡିଓଟେ। ତ ଏଟା ଦେଖୁନ୍, ଆମର୍ ବାବୁ ଆସିଗଲେନ ଆମର୍ ଜୋସ୍ନାର୍ ଶାଶ୍ ଘରେ ନେଇ। ତ ଏଟା ସବୁ ଖଞ୍ଜା ବିଞ୍ଜା ଆମର୍ ବାବୁ ଦୁହାରୁଛେ। ଆଉ ନାନୀର୍ ଜିନିଷ୍ ଭାଇ ନାଇଁ କରବା ତ କିଏ କରବା? ଆଉ ଏଟା ଆମର୍ ଜୋସ୍ନା ବି ରେଡି ହେଇକରି ଏଟା ବାହାରିଛନ୍। ଆଉ ମାସେ ହେଇଯାଇଥିଲାନ ବୋଇଲେ ଘରଟା ପୁରା, ଇହାଦେ ପଲେଇ ଯିବେ ବେଲେ କିନି ପୁରା ଘରେ ରହ ବାଗିର୍ ନାଇଁ ଲାଗେ। ଆଉ ଝି ତ ଏନ୍ତାନ, ଶାଶ୍ ଘରକେ ଦିନେ ନେଲେ ଆଉ ସବୁଦିନ ରଖିପାରବ କେଁ? ଆଉ ଆମର୍ ଜୋସ୍ନା କିନି ସବୁଆଡ଼େ କିନ୍ଦରୁଥିସନ୍, ପୁରା କଥାବାର୍ତ୍ତା ତାକର୍ ବହୁତ୍ ବଢ଼ିଆ ଲାଗ୍ସି, ଗହଲ୍ ପୁରା କରିଥିସନ୍ ଘରକେ, ତ ପଲେଇ ଗଲେ ପୁରା ଛିନା ଲାଗ୍ସି। ଆଉ ଯେତ୍କି କପଡ଼ା ଲତା ନାଇଁ ପିନ୍ଧନ୍ ହେତ୍କି ଧରିକରି ଆଏସନ୍, ଫେର୍ ନେବେ, ଫେର୍ ଆନବେ। ଆଉ ଏଥର ମାସେ ହେଇଯାଇଥିଲାନ, ଆଉ ଏତ୍କି ଦିନ୍ ରହିଦେବେ କି ନି ଯେ କି ଜାନେ ବି ତାକର୍ ଶାଶ୍ ଘରେ। ତ ପୁରା ଘରଟା ଛିନା ଲାଗି ଯାଉଛେନ, ସବୁ ତାକର୍ ସାମାନ୍ ପତର୍ ଦୁହାରି ନଉଛନ୍ କି। ଆଉ ଏଇଟା ଆମର୍ ଝିଅ ପିଲା ତ ନିଜେ ଗାଡ଼ି ଚଲାସନ୍, ଆଉ ଯିଏ ବି ଗାଡ଼ି ରଖୁଛେ ନିଜେ ଶିଖିଥିଲେ ବଢ଼ିଆ ଏ। ଆଉ ଏଇଟା ଆମର୍ ଦୁହି ମା ଝି ଆଉ ବାନ୍ତି କରସନ୍ କିନି ବେଲେ ଏଇଟା ଉଷୋ ଉଷା ଧରିକରି ଏଇଥିଲେ। ଆଉ ସେଆଡ଼େ ଆମର୍ ସପନା ଏଇଟା ଶୁଇଛନ୍। ଆଉ ଏଇଟା କିନି କେନ୍ କେନ୍ଟା ପାସରି ଦେଇଛନ୍ ବେଲେ ତାକର୍ ମା ଏଇଟା ଖୋଜୁଛନ୍। ଆଉ ଯେତେ ବି ଆଗ୍ତରୁ ଯୁଗରେଇଥିବ, ଗୁଟେ ନି ଗୁଟେ ଜିନିଷ୍ ପାସରି ହେଇଯାଏସିନ। ଆଉ ଏଇଟା ଆମର୍ ଜୋସ୍ନା। ଆଉ ଏଇଟା କିନି ପୁରା ଝି ବଟାବ ପୁରା ବଡ଼ା ଦୁଃଖ୍ ଏ। ଆଉ ତାକର୍ ମା ଯେତ୍କି କାନ୍ଦୁଥିଲେ ଯେ ନି କହନ ପୁରା। ଆଉ ଏଇଟା ନାନୀ ଆନ୍। ଆଉ ଏନ୍ତା ତ ଲାଗ୍ସି। ଆଉ ଏଇଟା କିନି ରେଡି ହେଇକରି ଏଇଟା ଯିବାର୍‌କେ ଏଇଟା ବାହାରେ ଠିଆ ହେଇଛନ୍। ହଁ। ଆଉ କିନି ଆମର୍ ଜ୍ୟୋତ୍ସ୍ନା ଘରେ ଗଲେ ବେଲେ ଏଟା ଟିକେ କଧରା ଲାଗୁଥିଲା ବେଲେ ଆମର୍ ବାବୁ ଲାଗି ସବୁଦିନ ସୋୟାବଡ଼ି ଭାଜ୍‌ସି, ଆଜି ନାଇଁ ଭାଜିନ, ତ ଏଟା ଭେଣ୍ଡି କରିଥିଲି ବେଲେ ତାର୍ ଖାଲି ପ୍ରିୟ ସୋୟାବଡ଼ି, ତ ଏଟା ତାର୍ ମନ୍‌କେ ନାଇଁ ଲାଗ୍‌ବାର୍। ଭେଣି କଡି, ଭେଣି କାଣା ଏଟା? ଭେଣି କଡି। ତ ଭେଣି କଡି କାଣା? ଚୁଚୁଟା। ଭେଣି ଚୁଚୁଟା। ତ କାଣା ତ ଥିବା ଭଜା କି ତୁନ୍ ଏ? ତୁନ୍ ଏ, ସୁରସୋ ବେସାର ଦେଇକରି। ତ ଝୋଲ୍ ନାଇଁ ନା? ଝୋଲ୍ ନାଇଁ କରୁ, ଭେଣି ଚିଟଚିଟା ଏ ପରେ ଏଟା ଚୁଚୁଟା। ଚିରୁଟା, ଚୁକୁଟା। ଆବା। ନାଇଁ। I don't like. ତତେ ଖାଲି, ଆମର୍ ବାବୁକେ ଖାଲି ସୋୟା ବଡ଼ି ଭଲ୍ ଲାଗ୍‌ସି, ତାର ପ୍ରିୟ ସୋୟା ବଡ଼ି। ସୋୟା ବଡ଼ି କେବେ ତ ଖାଲି ଭାଜସୁ, ନାହେଲେ ତୁନ୍ କରସୁ। କିଛି ଅଲଗା ତ କର। କେନ୍ତା କରମି? ହେନ୍ତା ତ କର। ୟୁଟ୍ୟୁବରେ ଦେଖ ନା ୟାର, କାହା ନି ଦେଖୁ କହ? କିଛି ଦେଖେ ନି, କିଛି ବନେ ନି, ଫେର୍ ଆଲୁ ଚୁଚୁଟା କରୁଛେ, ନାଇଁ? କ୍ୟା ଚୁଚୁଟା? ଭେଣି। ଭେଣି ଆଉ ଭେଣି ଚୁଚୁଟା। ଚୁରପୁଟା। ଚୁରପୁଟା କରିଦଉଛୁ। ଆଉ ରାତିକିନି ମୁଇଁ ରୁଟି ରୁଟା ନାଇଁ ବନେଇନ, ଖାଲି ଇଟା ଚନା ଚାଟ୍ ବନେଇ ନେଇଥିଲି। ଆଉ ଇଟା ଚନାକେ ବତୁରେଇ କରି ଆଲୁ ସିଝେଇ ନେଇଥିଲି, ଆଉ ଇଟା ସବୁ ଦେଇକରି, ଆମେ ତିନ୍ ଜଣ ଅଛୁଁ ବେଲେ ଯେନ୍ଟା ମନ୍ ଲାଗ୍‌ଲା ସେଟା ଖାଏସୁଁ, ତିନ୍ହି ମା ପୁଅ ଝି କରି। ତ ଏଟା ଚନା ଚାଟ୍ ବନେଇ ନେଇଥିଲି ମୁଇଁ ରାତି। ଆଉ ରାତିର ଡିନରରେ ଥିଲା ଆମର୍ ଚନା ଚାଟ୍। ତ ଆଜିର ଛୋଟିଆ ଭିଡିଓଟେ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବେ। ଆଉ କମେଣ୍ଟରେ ବତାବେ କେନ୍ତା ଲାଗଲା ମୋର୍ ଭିଡିଓ ଯେ। ଛୋଟ ଭିଡିଓଟେ ଏନ। ତ ଭିଡିଓକେ ଇନୁ ରଖୁଛେଁ। ଆର୍ ରେଡି ହେଇଗଲା ମୋର୍ ଚନା ଚାଟ୍। ଟାଟା।